ବାହାରେ ତ 11, 12, 13 କରୁଛନ୍। ଷ୍ଟାର ସବଟା ଉପରେ ତିନି ଧାଡ଼ି ବାଲା। ଆମରଟା ବହୁତ ଚିପ୍ ରେଟ୍ ଲାଗବା। ତ ଏଇଟା ବିହାଘରିଆ ଲାଗି ଆମେ ସେଲ୍ ଚାଲିଛି। ୱାଓ, ଇ କଲରଟା ବହୁତ ବଢିଆ ଲାଗୁଛେ, ଦେଖୁନ୍, ଦେଖୁନ୍। ଏଇଟା ତ ପୁରା ପାଟ ପିନ୍ଧଲା ମିତାର ଲାଗବା। ପୁରା ପାଟ। ଏଟାର ରେଟ୍ ଟା ବି ବହୁତ ଚିପ୍ ରେଟ୍ ଲାଗବା। ସବଟା ବି ଦେଖୁନ୍। ପୁରା ସବଟା ତ ବଡ଼ ଧଡ଼ି ଆସିଛେ, ଲେକିନ୍ ଆମେ ଏଟାର ବଡ଼ ଧଡ଼ି ଉପରେ ସବଟା ଉପରେ ଧରିକରି ଆସିଛେ। ଦୁଲହନ କଲେକ୍ସନ ମାନେ ବହୁତ ବଢିଆ ବଢିଆ ଆସି ଯାଇଛେ ଆଜି। ପ୍ୟାଟର୍ନ ଅଛେ, ଡବଲ ଲହରୀ ସବଟା ଅଛେ, ତାର ପ୍ଲସ୍ ଏଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଦେଖୁନ୍, ଲାଇଟ୍ କଲର ଯାହାକେ ପସନ୍ଦ, ଦେଖୁନ୍ କେତେ ସୁନ୍ଦର କଲେକ୍ସନ ଟେ ଆସିଗଲା ଆଜି। ଏଟା ବି ରାମା ଗ୍ରୀନ ତ ଏଇଟା ପୁରେଇ ନାଇଁ ହେବାର। ଏଟା ପୁରା ସେ କଟନ ପାଟ ମିତାର ଡିଜାଇନ ଅଛେ ନାକି? ଏଟା ତାର ମାନେ ସିଙ୍ଗଲ ସବଟା ଉପରେ ଷ୍ଟାର ଆସିଛେ। ଷ୍ଟାର ସବଟା, ଏଟା ଡବଲ ସିଂହ ଅଛେ, ଡବଲ ମୟୂର। ଏକ ଫୁଟିଆ ବର୍ଡର ଟାଇପ ଅଛେ ନି, ପୁରା ଲାଗି ଲାଗି ସବଟା ଅଛେ, ହେନ୍ତା ଲାଗୁଛେ ଦେଖୁନ୍। ବିହାଘରିଆ ଲାଗି ତ ବହୁତ ବଢିଆ ବଢିଆ କଲେକ୍ସନ ଆସିଛେ। ପାଟ କଲର ଅଛେ, ଆର ଡିଜାଇନ ବି ତ ପୁରା ବହୁତ ବଢିଆ ଅଛେ। ପୁରା ନୂଆ ଡିଜାଇନ ପୁରା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଫାର୍ଷ୍ଟ ଟାଇମ୍ ଲାଗି ଆଜି ଆସି ଯାଇଛୁଁ ବରପାଲି ରିୟାନ୍ସ ହ୍ୟାଣ୍ଡଲୁମ୍ କେ। ଜୁହାର, ମୋର୍ ନାଁ ବିଶ୍ୱଜିତ ମେହେର, ବରପାଲି କପିଲେଶ୍ୱର ନଗର। ରେଲୱେ ଷ୍ଟେସନ ପଡବା, ଇଆଡୁ ଆସଲେ ରାଜଭାଟି ଆଡୁ ପଡବା। ରେଲୱେ ଷ୍ଟେସନ ବ୍ଲକ କହିଲେ ସବ୍ ଜାନସନ୍, ଏଟା କପିଲେଶ୍ୱର ନଗର କହିଲେ ସବେ ହିଁ ଜାନସନ୍। ଚାଲୁନ୍ ଫୁଲ ଲୋକେସନ ଟା ଆମେ ଦେଖିଦେମା। ଦେଖୁନ୍, ଇଟା ହଉଛେ ରେଲୱେ ଷ୍ଟେସନ ରୋଡ, ଆଉ ଇଟା ହଉଛେ ରାଜଭାଟି ରୋଡ, ଆଉ ଇଟା ହଉଛେ କପିଲେଶ୍ୱର ନଗରର ଗେଟ୍। ଇନୁ ଆମେ ଆଗକେ ସିଧା ସିଧା ଯିମା। ଇନୁ ଜଷ୍ଟ 200 ମିଟର ଆଗକେ ଆସଲା ପରେ ଏଇଟା ଦେଖୁନ୍, ଇନୁ ରିୟାନ୍ସ ହ୍ୟାଣ୍ଡଲୁମ୍ ର ବୋର୍ଡ ଟା ଦିଆ ହେଇଛେ, ଆପଣମାନେ ଦେଖି ପାରୁଥିବେ। ଦେଖୁନ୍, ତାର ବାଦ ଇଟା ଟର୍ନିଂ ଟା ଅଛେ। ଏଟା ଟର୍ନିଂ ଆସଲେ ଦେଖୁନ୍, ଇଟା ଗେଟ୍ ଅଛେ, ଗେଟ୍ ଅଛେ। ଏଟା ଆମର ଘର। ଆଉ ଇଟା ହଉଛେ ଘରଟା, ଦେଖିଦଉନ୍। ଚାଲୁନ୍ ଘରକେ ଯିମା ଆଉ ଦେଖମା ଇନୁ କେନ୍ତା କେନ୍ତା କଲେକ୍ସନ ମିଲି ଯାଉଛେ ଯେ। ଭିଡିଓ କେ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ଗୁଟେ ରିକ୍ୱେଷ୍ଟ କି ଆମର ଚ୍ୟାନେଲ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ମୁଇଁ ସବୁବେଲେ ଟ୍ରାଏ କରୁଛେଁ ଆପଣମାନଙ୍କର ଲାଗି ବେଷ୍ଟ ଟୁ ବେଷ୍ଟ କଲେକ୍ସନ ଆନବାର ଲାଗି। ବହୁତ ସାରା କଲେକ୍ସନ ଅଛେ ଏଇଟା ଦେଖୁନ୍। ଆଜି କେତେରୁ କେତେ ଶାଢ଼ୀ ଦେଖମା? ଆଜି ଆମେ ତ, ଆମରନୁ ତ ଅଛେ 1000, 1500 ନୁ ଷ୍ଟାର୍ଟ ଅଛେ, ଲେକିନ୍ ଆଜି 2500, 2000 ନୁ ଷ୍ଟାର୍ଟ କରମା। 2500, 2000 ରୁ ଷ୍ଟାର୍ଟ। 10,000 ଯାକ ଦେଖାମା। ତ ଚାଲୁନ୍ ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଡିମାଣ୍ଡିଂ କଲର ତ ରାମା ଗ୍ରୀନ ଜାନିଥିବ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ରେ ଆସିଗଲା। ରାମା ଗ୍ରୀନ ର ଏଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ, ସିଙ୍ଗଲ ବର୍ଡର ରେ ନା? ସିଙ୍ଗଲ ବର୍ଡର ରେ। ଏଇଟା ରେଟ୍ ଟା ତ ମାତ୍ର 2900 ଟଙ୍କା ଲାଗବା। ଏଇଟା 2900 ଟଙ୍କାରେ। 2900 ଟଙ୍କା ଲାଗବା। ଦେଖୁନ୍, ଏଇଟା 2900 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଘର ଘର ଡିଜାଇନ ରେ ଅଛି ନା? ଘର ଡିଜାଇନ ଉପରେ ଅଛି ଏଇଟା। ଟେରାକୋଟା। ଟେରାକୋଟା। ଏଟାର ବି ବହୁତ ଡିମାଣ୍ଡ ଅଛି। ଆଉ ଏଇଟା କେତେ ଟଙ୍କା ପଡୁଛେ? ଏଇଟା ବି ହେ 2900 ଟଙ୍କା ହିଁ ପଡବା। ଏଇଟା ବି ହେ 29। ଆଞ୍ଚଲ କଲର ବାଲା ଆଞ୍ଚଲ ଆସବା। ତାର ବାଦ ଦେଖୁନ୍, ଇନୁ ତ ଏନ୍ତା ବହୁତ ସାରା କଲେକ୍ସନ ଅଛି, ଦେଖୁନ୍। ଏଇଟା ଦେଖୁନ୍, ବେବି ପିଙ୍କ ଉପରେ। ଏଇଟା ବେବି ପିଙ୍କ ରେ ଗୋଟେ ଅଛି, ଦେଖୁନ୍। ବେବି ପିଙ୍କ ତ, ବେବି ପିଙ୍କ ର ବି ବହୁତ ପ୍ରକାର ବାହାରି ଯିବା। ଏଇଟା କମ ରେଟ୍ ରେ ଆସି ଯାଉଛି। କମ ରେଟ୍ ରେ ବହୁତ। ତାର ମାନେ ଭଲ, ତାର ମାନେ କଲେକ୍ସନ ଟା ବହୁତ ପୁରା ଲମ୍ବା ଚଉଡ଼ା ସବୁ, କପଡ଼ା କ୍ୱାଲିଟି ସବୁ ଭଲ ପୁରା ପଡବା। ଏଇଟା ସବୁ 12 ହାତ ର। ସବୁ 12 ହାତ ପଡବା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 2900 ପଡବା। 2900 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ୟେଲୋ ଉପରେ। ଏଇଟା ଗୋଟେ ଦେଖୁନ୍, ୟେଲୋ କଲର ଉପରେ ଦେଖୁନ୍, ୟେଲୋ ଆଉ ଗ୍ରୀନ ରେ ଅଛି ନା? ତାର ବି ସବୁ ଯୁଡ଼ା ଯୁଡ଼ା ବାହାରବା। ଏଇଟା ସବୁ, ହଁ, ସବୁ ଯୁଡ଼ା ଯୁଡ଼ା। ଏଇଟା ମାଇସାର ଏସାର ଦେବାର ଲାଗି ସବୁ ଆସି ଯାଉଛି ନା? ଆସିଯିବା। ଏଇଟା ଗୋଟେ ଦେଖୁନ୍। ଏଇଟା ଲାଇନିଂ ଲାଇନିଂ ପଡିଛେ ବଡି ରେ ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର ଡିଜାଇନ। ଏଇଟା 2800 ପଡବା। 2800 ମାତ୍ର। 2800 ମାତ୍ର ପଡବା। ଦେଖୁନ୍, କେତେ କମ କମ ପ୍ରାଇସ୍ ରେ କେନ୍ତା ବଢିଆ ବଢିଆ କଲେକ୍ସନ ଆଜି ଆସିଛି। ଦେଖୁନ୍, ଆଉ ଗୋଟେ ବି ୟେଲୋ ଉପରେ। ଏଇଟା ଗୋଟେ ଡବଲ କଲର ରେ ନାଇଁ? ଡବଲ କଲର ଉପରେ। ସେ ଚଉଡ଼ା ବର୍ଡର କାମ ହେଇଛି ଦେଖୁନ୍। ବର୍ଡର କାମ ହେଇଛି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଆଉ ତାର ଆଞ୍ଚଲଟା ଟିକେ ଦେଖମା। ତାର ଆଞ୍ଚଲଟା ବି ଦେଖମା। ଏଇଟା ହଉଛି ତାର ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ପ୍ରାଇସ୍ ହେ 2800 ହିଁ ରହବା। 2800? 2800 ରହବା। ଏଇଟା ଗୋଟେ ଦେଖୁନ୍। କଲର ମାନେ ତ ବହୁତ ଚାଲସି, ଏଇଟା ନୂଆ ନୂଆ କଲର ମାନେ ସାନ କଲେକ୍ସନ ରେ ବହୁତ କମ ବାହାରସି। ଏଇଟା ଗୋଟେ ଡିପ୍ ଗ୍ରେ କଲର ରେ ଅଛି ନା? କଲର ଦେଖେଇ ଦଉନ୍। ଡିଜାଇନ ଟା ଦେଖୁନ୍, କେତେ ଲୁକ୍ କେନ୍ତା ଲାଗୁଛେ ଯେ। ଦେଖୁନ୍, କେନ୍ତା ବଢିଆ ଅଛି। ଏଇଟା ବି ମାତ୍ର 2900 ଟଙ୍କା ପଡବା। ଏଇଟା 2900 ଟଙ୍କାରେ। 2900, ଇତାର ଯୁଡ଼ା କହିଲେ ଯୁଡ଼ା ବି ବାହାରି ଯିବା। ଆମର ଯେତେ ଶାଢ଼ୀ ଦେଖୁଛନ୍ ସବୁ ଯୁଡ଼ା ବାହାରି। ସବୁ ଯୁଡ଼ା ଅଛି। ସବୁ ଯୁଡ଼ା ବାହାରବା। ବାକି ସିଙ୍ଗଲ ପିସ୍ ଗୁଟେ ଗୁଟେ। ସିଙ୍ଗଲ ପିସ୍ ଗୁଟେ ଗୁଟେ ଦେଖେଇ, ସବୁଟା ତ ଭିଡିଓ ରେ ଦେଖେଇ ନା ହୁଏ। ଯେ କଲ୍ କରିକି ଘରକେ ଭିଜିଟ କରିଲେ ସବୁ ଭେରାଇଟି ଦେଖେଇ ହେବା। ପୁରା A to Z ସବୁ କଲେକ୍ସନ ଦେଖି ପାରବେ, ଦେଖୁନ୍। ଏ ଦେଖୁନ୍। ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ଏଇଟା ମୟୂର ଡିଜାଇନ ରେ ଅଛି ନା? ଉପରେ। ଆଉ ଏତାର ପ୍ରାଇସ୍ ଟା କେତେ ରହୁଛି? ଏଟାର ପ୍ରାଇସ୍ ଟା ଆମରଟା ମାତ୍ର 2700 ଟଙ୍କା ରହବା। ଆମରଟା ଏଇଟା ଦେଖୁନ୍, ଷ୍ଟିକର ରେ ଯେତେ ରେଟ୍ ଅଛେ, ଏତ୍କି ହିଁ ରେଟ୍ ପାଇବେ। ଘରକେ ଆସଲେ ପୁରା ଚିପ୍ ରେଟ୍ ରେ ହିଁ ପାଇବେ। ଦେଖୁନ୍, 2700 ଟଙ୍କାରେ ଏଇଟା ଗୋଟେ ଆସିଗଲା। ଦେଖୁନ୍, ବିହାଘରିଆନ ଲାଗି ଥରେ ଭିଜିଟ କରୁନ୍ ରିୟାନ୍ସ ହ୍ୟାଣ୍ଡଲୁମ୍ କେ, ଆପଣମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ମିଲିଯିବା। ଏଇଟା ଆସିଗଲା, ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ନୂଆ ଡିଜାଇନ ଟାଇପ ର ଗୋଟେ। ଏଇଟା ମାତ୍ର 2900 ଟଙ୍କା ଲାଗବା। ଏଇଟା 2900 ଟଙ୍କାରେ। ମାତ୍ର। ଇତାର ବି ଡବଲ ପିସ୍ ବାହାରି ଯିବା ଦେଖୁନ୍। ଏତାର ବି ଡବଲ ପିସ୍ ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଏଇଟା ବି ଲାଇନିଂ ଲାଇନିଂ ପଡିଛି ନାଇଁ ବଡିରେ? ବଡିରେ। ଦେଖୁନ୍। ଏଇଟା ପୁରା ଅଲ୍, ପୁରା ସବୁଆଡେ ସପ୍ଟା, ଆଞ୍ଚଲରେ ବି ସପ୍ଟା, ଏତାର ବଡିରେ ବି ସପ୍ଟା। ଫୁଲ ବଡିରେ ବି ସପ୍ଟା ଏଇଟା। ଏତାର ବହୁତ ଚିପ୍ ରେଟ୍ ଲାଗବା, ମାତ୍ର 2900 ଟଙ୍କା। 2900 ଟଙ୍କାରେ। ବୁନା ସବୁଆଡେ ସମାନ ବାହାରବା। ଆଉ ହାତେ ଛିବେ ଜାନି ପାରବେ ପାସକେ ଆସିକରି। ଦେଖୁନ୍, ଏଇଟା କେତେ ବଢିଆ କଲେକ୍ସନ ଅଛି। ସବୁ ଡବଲ ଡବଲ ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ବି ସପ୍ଟା ଡିଜାଇନ ରେ ଅଛି। ଡିଜାଇନ, ଏଇଟା ଗୋଟେ ଦେଖୁନ୍। ଏଇଟା କେତେ? ଇଟା ବି 2900 ଟଙ୍କା ଲେଖା, ଇତାର ବି ଡବଲ ଆସିଯିବା। ଇଟା ବି 2900 ଟଙ୍କା। ଦେଖୁନ୍, ଡବଲ ଆସିଯିବା। ଏଇଟା ଗୋଟେ ସପ୍ଟାର କଲେକ୍ସନ। ଇଟାର ଗୋଟେ କଲର। ଏଇଟା କଲର ଅପସନ ରେ ନାଇଁ? କଲର ଅପସନ। ଏଇଟା ବି 2900। ହଁ, ଡବଲ ଇଟାର ବି ଯୁଡ଼ା। ଆଉ ଗୋଟେ ଦେଖୁନ୍, ଇଟା ରାମା ଗ୍ରୀନ ଇତାର ବି ବାହାରି ଯିବା। ୱାଓ, ଇଟା ରାମା ଗ୍ରୀନ ର ବହୁତ ବଢିଆ ଲାଗୁଛେ। ଇତାର ବି ଦେଖୁନ୍, ଡବଲ ବାହାରି ଯିବା। ରାମା ଗ୍ରୀନ ତ ଇଟା ପୁରେଇ ନାଇଁ ହେବାର ବର୍ତ୍ତମାନ। ରାମା ଗ୍ରୀନ ର ଇଟା ବହୁତ ଡିମାଣ୍ଡ ଅଛି। ବହୁତ ଡିମାଣ୍ଡ ଅଛି। ଦେଖୁନ୍, ରାମା ଗ୍ରୀନ ର ଗୋଟେ ବହୁତ ବଢିଆ କଲେକ୍ସନ। ସବୁଆଡେ ସପ୍ଟା। ଏ ସବୁ ସପ୍ଟା ଅଛି। ସପ୍ଟା ଦେଖି। କମ ପ୍ରାଇସ ରେ ତ ବହୁତ ବଢିଆ କଲେକ୍ସନ ଏଇଟା ଅଛି ନା। ପୁରା ସାଇନିଂ ରାମା ଗ୍ରୀନ ରେ ଅଛି ଦେଖୁନ୍। ଆଉ ଏଇଟା ଅଛି କଫି କଲର ରାମା ଗ୍ରୀନ ଆଉ ଲାଇଟ କଲର ରେ ଅଛି। ଏଇଟା ରାମା ଗ୍ରୀନ। ଆଉ ତାର ପ୍ରାଇସ ଟା କେତେ ରହୁଛି? ହେ, 2900 ହିଁ ରହିବା। 2900। ଏଇଟା ଗୋଟେ ଦେଖୁନ୍, ଟିକେ ବଡ ଡିଜାଇନ କରାହେଇছে। ଏଇଟା ଗୋଟେ ବହୁତ ବଢିଆ ଲାଗୁଛି ଦେଖୁନ୍, ପୁରା ୟୁନିକ ୟୁନିକ ଡିଜାଇନ ଆଜି ଆସି ଯାଇଛେ। ଏଇଟା ଗୋଟେ ଲାଇନିଂ ଲାଇନିଂ ଉପରେ ଅଛି ଦେଖୁନ୍, ବହୁତ ବଢିଆ। ଏଟାର ବି ଡବଲ ପିସ୍ ଆସିଯିବା। ଏଇଟା ମାତ୍ର 3300 ଟଙ୍କା ଲାଗବା। 3300 ଟଙ୍କାରେ। 3300 ଟଙ୍କା ଲାଗବା। କମ କମ ପ୍ରାଇସ ରେ ଦେଖୁନ୍ କେତେ ବଢିଆ ବଢିଆ କଲେକ୍ସନ ମାନେ ଆଜି ଆସିଛି। ଏଇଟା ଗୋଟେ ଦେଖୁନ୍, ବେବି ପିଙ୍କ। ଏଇଟା ଗୋଟେ ଦେଖୁନ୍, ବେବି ପିଙ୍କ। କଲର ମାନେ ତ ବହୁତ କମ ଜାଗାରେ ମିଲୁଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗବା। ବେବି ପିଙ୍କ ଉପରେ। ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ। ରେଟ୍ ବି ବହୁତ ଚିପ୍ ରେଟ୍ ଲାଗବା। ମାତ୍ର 3100 ଟଙ୍କା, 3100 ଟଙ୍କା ଲାଗବା। 3100 ଟଙ୍କାରେ। ଏଟାର ବି ଡବଲ ତିନିଟା ଚାରିଟା ଯେତେଟା କହିଲେ ଦେଇ ପାରବେ। ଏଇଟା ତିନିଟା ଚାରିଟା ଯାହା ପିସ୍ କହିଲେ ମିଲିଯିବା ନାଇଁ କି? ମିଲିଯିବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ତିନିଟା କଲର ଉପରେ ଅଛି। ତିନିଟା କଲର, ଡବଲ ଧଡ଼ି। ଡବଲ ଧଡ଼ି ବି ନାଇଁ, ସେଇଟା ଯେନ୍ ଇହା ଯେନ୍ ଆସୁଛେ ହେ ଧଡ଼ି ଉପରେ। ଏଇଟା ଗୋଟେ ୟୁନିକ କଲର ଡିଜାଇନ ଟେ ଅଛି। ବହୁତ ଚିପ୍ ରେଟ୍ ଲାଗବା। ଏଟା ରେଟ୍ ଟା ମାତ୍ର 2900 ଟଙ୍କା ଲାଗବା। 2900 ଟଙ୍କାରେ। ଏଟାର ବି ଯୁଡ଼େ ତିନିଟା ଚାରିଟା ଯେତେଟା କହିଲେ ବି ଦେଇ ପାରମୁ ଆମେ। ଏଇଟା ଡବଲ ହରିଣରେ ଅଛି ଦେଖୁନ୍, ଆଉ ଏଇଟା ତିନିଟା କଲର ରେ ଅଛି। ଏଇଟା ଗୋଟେ ଦେଖୁନ୍, ସପ୍ଟା ଉପରେ। ଏଇଟା ଗୋଟେ ସପ୍ଟା ଉପରେ ଅଛି ଦେଖୁନ୍। ଏଇଟା ଲହରୀ ସପ୍ଟା ଆଉ ସପ୍ଟାରେ ଅଛି ନି? ଏଟାର 10 ପିସ୍ ବି ମାଙ୍ଗଲେ ଦେଇ ପାରମୁ। ଏଇଟା? ହଁ, ଏଇଟା ମିଲିଯିବା? ମିଲିଯିବା। 10 ପିସ୍ କହିଲେ ବି ଦେଇ ପାରମୁ। ଆମର ନୁ ତ ବର୍ତ୍ତମାନ 8-10 ପିସ୍ ଅଛେ। ଏଇଟା ଇ କଲେକ୍ସନ? ଇ କଲେକ୍ସନ ଟା ଅଛେ। ଏଇଟା ବି 2900 ଟଙ୍କା ଲାଗବା। ଏଇଟା ବି 2900। 2900 ଲାଗବା। ଦେଖୁନ୍, 3000 ଭିତରେ ତ ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଉଛି। ସାନ ପ୍ୟାଟର୍ନ ଉପରେ ମିଲନ ଏଇଟା। ଏଟାର ଏଇଟା ବି ବହୁତ ଚିପ୍ ରେଟ୍ ଲାଗବା। ଏଇଟା ଗୋଟେ ଦେଖୁନ୍, ଏଇଟା ସାନ ପ୍ୟାଟର୍ନ ଉପରେ ମିଲନ ସପ୍ଟା ଅଛି ନାଇଁ? ସପ୍ଟା ଅଛି। ଏଇଟା ଅଛି ଛଅ ଧାଡ଼ି ମିଲନ ସପ୍ଟା ପୁରା ଦେଇଛେ। ହଁ, ଛଅ ଧଡ଼ି ମିଲନ ସପ୍ଟା। ଏଇଟା ମାତ୍ର 3100 ଟଙ୍କା ପଡବା। 3100 ଟଙ୍କାରେ। 3100 ଟଙ୍କା। ଦେଖୁନ୍, କେନ୍ତା ପ୍ରାଇସ୍ ଦେଖୁନ୍, କେତେ କମ କମ ପ୍ରାଇସ୍ ରେ ଆସି ଯାଉଛି ଏଇ ଶାଢ଼ୀ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ମିଲନ ସପ୍ଟା, ଏଟାର ବି ଆମେ ଡବଲ ପିସ୍ ମିଲିଯିବା। ଏଇଟା ସୁମତି କଲର ରେ ନାଇଁ? ସୁମତି କଲର ଉପରେ ଦେଖି। ବକ୍ସ ପ୍ୟାଟର୍ନ ଅଛି। Box pattern. ଏଇଟା 100 ଟଙ୍କା ଏଟାନୁ କମ। ତାର ମାନେ ଏଇଟା 2800 ଟଙ୍କା ପଡବା। ଏଇଟା 2800 ଟଙ୍କା। 2800 ଟଙ୍କା ପଡବା। ୱାଓ, ଦେଖୁନ୍, ରେଟ୍ ଦେଖୁନ୍, କଲେକ୍ସନ ଦେଖୁନ୍, ଜଲଦି ଜଲଦି ଆସୁନ୍, ରିୟାନ୍ସ ହ୍ୟାଣ୍ଡଲୁମ୍ ରେ ନେଇଯାଉନ୍। ଯେନ୍ ମାନେ ବି ବଢିଆ କଲେକ୍ସନ ଖୁଜୁଛନ୍, ଥରେ ବରପାଲି କେ ଭିଜିଟ କରୁନ୍। ଏଇଟା ଗୋଟେ ବି ମିଲନ ସପ୍ଟା। ଏଇଟା ଚାର ଧାଡ଼ି ମିଲନ ସପ୍ଟା। ଚାର ଧଡ଼ି ମିଲନ ସପ୍ଟା, ଏଟାର ରେଟ୍ ବି ଚିପ୍ ରେଟ୍ ଲାଗବା। ଏଇଟା କେତେ ପଡୁଛେ? 2900 ପଡବା। 2900 ଟଙ୍କାରେ। 2900 ପଡବା। ଡବଲ ପିସ୍ ପାଇଯିବ ଏଟାର ବି। ରାମା ଗ୍ରୀନ ବି ଅଛି ନା ଏଇଟା? କାମ ବି ତ ପୁରା ଦେଖୁନ୍, ସବୁ ଶାଢ଼ୀର ପୁରା ଫାଇନ। ଏଟାର କଲର ଅପସନ ହେ, ସବୁ ପୁରା ଫାଇନ ସୁତାର, ଆମର ନିଜର ବୁନେଇ ହେ। ଏଇଟା? ହଁ, ନିଜର ବୁନ କର ଅଛି। ଏ ଦେଖୁନ୍, ଏଇଟା ଗୋଟେ। ଦେଖୁନ୍ ଏଇଟା। ଏଟାର ବି ଦେଖୁନ୍, ଡବଲ। ଏଇଟା ବି ହେଇ ସେମ୍ ରେଟ୍। ସେମ୍ ରେଟ୍ ହି ହେ। ଆଉ ଗୋଟେ ଦେଖୁନ୍, ପର୍ପଲ କଲର ଉପରେ ପଙ୍ଖା ଡିଜାଇନ। ଏଇଟା ଗୋଟେ ଦେଖୁନ୍, ପର୍ପଲ କଲର ରେ ଆସିଗଲା। ପଙ୍ଖା ଡିଜାଇନ। ଏଇଟା ଗୋଟେ ୟୁନିକ ଡିଜାଇନ ଟେ ପୁରା। ଡିଜାଇନ। ପୁରା ନୂଆ ନୂଆ କଲେକ୍ସନ ଆମର ନୁ ମିଲସି। ଦେଖୁନ୍, ଯିଏ ପୁରା ନୂଆ କଲେକ୍ସନ, ୟୁନିକ ଡିଜାଇନ ଖୋଜୁଛନ୍, ଥରେ ଖାଲି ବରପାଲି କେ ଭିଜିଟ କରୁନ୍। ଏଇଟା କେତେ ଟଙ୍କା ପଡୁଛେ? ବହୁତ ଚିପ୍ ରେଟ୍ ଲାଗବା, ମାତ୍ର 2900 ଟଙ୍କା ଲାଗବା। 2900 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ପର୍ପଲ ଉପରେ। ଏଇଟା ବର୍ଫି ଡିଜାଇନ ରେ ଅଛି ନା? ବର୍ଫି ଡିଜାଇନ ରେ ଅଛି, ଏଇଟାର ଫୁଲ ବଡିଟା ଦେଖିଦଉନ୍। ଦେଖିଦଉନ୍, ଏଟାର ବି, ଏଇଟା ବି 2900 ଟଙ୍କା ହିଁ। ଏଇଟା ବି 2900। 2900। କପଡ଼ା ଛିବେ, ଲମ୍ବା ଓସାର ସବୁ ପୁରା ଗ୍ୟାରେଣ୍ଟି ହେ। ଏଇଟା ପୁରା କଲର ପୁରା ପୁରା ଗ୍ୟାରେଣ୍ଟି, କଲର, ଲମ୍ବା ଓସାର, ଧଡ଼ି ଧଡ଼ା ସବୁ ସଫା ପୁରା ଗ୍ୟାରେଣ୍ଟି ହେ। ଅନଲାଇନ ଅଫଲାଇନ ସବୁ ସୁବିଧା ଅଛି। ହଁ, ହଁ। ଆମର ବରପାଲି କେ ଭିଜିଟ କଲେ ଆମେ ଯାଇକରି ନିଜେ ବି ନେଇ ଆନୁଛୁ। ଆଉ ଯେ ଯଦି ଜହ ଦୂରୁ ଆସୁଥିବା, ବସ୍ ଷ୍ଟାଣ୍ଡ କେ ଆସିଲେ ନିଜେ ଆମେ ଟେମ୍ପୁ ଭଡ଼ା କରି କରି ବି ନେଇକରି ଆସୁଛୁ। ଏତ୍କି ଆମର ଇନ ସୁବିଧା ଦେଇଛୁ। ହଁ। ଏଇଟା ଗୋଟେ ଦେଖୁନ୍, ସପ୍ଟା ଉପରେ ରାମା। ଏଇଟା ଗୋଟେ ଦେଖୁନ୍, ସପ୍ଟା ଉପରେ ଅଛି ଦେଖୁନ୍, ଟେରାକୋଟା ଆଉ ସପ୍ଟା ଡିଜାଇନ ଅଛି ନା? ଆଉ ତାର ପ୍ରାଇସ୍ ଟା କେତେ ରହିବା? ଏ 2900 ହିଁ ରହିବା। ହେଇ 2900 ଟଙ୍କାରେ। 2900 ହିଁ ରହିବା। ଦେଖୁନ୍, ହେଇ 2900 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଟି ବ୍ଲୁ। ଏଇଟା ଗୋଟେ ଟି ବ୍ଲୁ ରେ ଆସିଗଲା ଦେଖୁନ୍। 3D pattern ଉପରେ। ଦେଖୁନ୍, 3D pattern. ସାନ ଶାଢ଼ୀ କହିଲେ ବି କେତେ ଫାଇନ କାମ କରାହେଇଛେ। ପୁରା ଫାଇନ କାମ ହେଇଛେ ଆଉ ଡିଜାଇନ ବି ବଢିଆ ଲାଗୁଛେ। ଏଇଟା ବି 2900 ହିଁ ପଡବା। ଏଇଟା ବି ହେଇ 2900। 2900। ଦେଖୁନ୍, 2900 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, କଲେକ୍ସନ ଟା ଆସି। ଏଇଟା ଗୋଟେ ଦେଖୁନ୍। 2800। ଏଇଟା ଗୋଟେ ଡବଲ କଲର ରେ ଅଛି, 2800 ଟଙ୍କାରେ ଆସି ଯାଉଛି। ଦେଖୁନ୍, ଇତାର ବି ତାର ଡବଲ ବାହାରି ଯିବା। ଏଇଟା 2800 ନା? 2800। ହଁ। ସବୁ ଏଇଟା ଡବଲ ଡବଲ ଆସି ଯାଉଛି। ଡବଲ ଡବଲ, ଟ୍ରିପଲ ଯେତେଟା କଲେ ଦେଇ ପାରବ। ବିହାଘରିଆ ଲାଗି ତ ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛି। ଏଇଟା ଗୋଟେ ପୁରା ୟୁନିକ କଲର, ୟୁନିକ ଡିଜାଇନ ବି ପାଇ ପାରବେ ଆମର ନୁ। ଦେଖୁନ୍, ଇ ଭିତରେ ଏଇଟା 3D pattern ଅଛି ନା? ଏଇଟା ବି 2900 ଲାଗବା। କେତେଟା କଲର ଅଛି ଦେଖୁନ୍। ଏଇଟା 2900? 2900 ହିଁ ଲାଗବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା। ଟେରାକୋଟା ଉପରେ। ଟେରାକୋଟା ଉପରେ। ଟେରାକୋଟା ତ ବହୁତ ଡିମାଣ୍ଡ ରହୁଛି, ଜାଣୁଥିବେ। ଏଇଟା ଟେରାକୋଟା ସପ୍ଟା ଡିଜାଇନ ଅଛି ନା? ଦେଖୁନ୍। ପୁରା ୟୁନିକ ଡିଜାଇନ ସପ୍ଟା ଅଛି ଦେଖୁନ୍। ଏଟାର ବି ଡବଲ ପିସ୍, ଏଇଟା ବି 2900 ଲାଗବା। ଏଇଟା ବି 2900। 2900। ଏଇଟା ସବୁ 3000 ଭିତରେ ନାଇଁ କି? 3000 ଭିତରେ ସବୁ ଦେଖା ହଉଛି। ଏଇଟା ଦେଖୁନ୍, ଏଇଟା ଗୋଟେ ଏଇଟା ଗୋଟେ ବି ହେ 2900 ଲାଗବା, ଏଟାର ବି ଡବଲ ପିସ୍। ଯେନ୍ଟା ଯାହାକେ ଭଲ୍ ଲାଗୁଛେ, ଜଲଦି ଜଲଦି ଟିକ୍ ଚିହ୍ନା ମାରି କରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନରେ ଫ୍ଲେକ୍ସ ଅଛେ, ହେନୁ ପଠେଇ କରି ଫୁଲ ଶାଢୀର ଫଟୋଟା ଆପଣ ମାନଙ୍କୁ ମିଳିଯିବା। ଏଇଟା ଦେଖୁନ୍, ଏଇଟା କେତେ ପଡୁଛେ? ଏଇଟା ବି 2900 ହିଁ ପଡବା। ହେଇ 2900 ଟଙ୍କା। ଦେଖୁନ୍, ଡବଲ ପିସ୍ ଏଟାର ବି। ଆଉ ଗୋଟେ ଦେଖୁନ୍, ରାମା ଗ୍ରୀନ ଉପରେ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ଉପରେ। ଭିଜିଟ କଲେ ତ ସବୁ ଭେରାଇଟି ଦେଖା ହେବା, ଭିଡିଓରେ ତ ସବୁ ଦେଖା ନାଇଁ ହୋଇପାରେ। ହଁ। ଏଇଟା ବି ଦେଖ, 2900। ଏଇଟା ବି 2900। ଏଟାର ବି ଡବଲ ପିସ୍। ଡବଲ ପିସ୍ ଆସି ଯାଉଛି, 2900 ଟଙ୍କାରେ ଆସିଯିବା। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଲାଇଟ କଲର ଯାହାକେ ପସନ୍ଦ ଦେଖୁନ୍, ତାର ଲାଗି ବହୁତ ବଢିଆ କଲେକ୍ସନଟେ ଆସିଯାଇଛି କମ ରେଟରେ। ଏଇଟା ଆସିଗଲା ବଡିଟା ଦେଖୁନ୍, ସାଇନିଂ ଦେଖୁନ୍, ପୁରା ବହୁତ ବଢିଆ ସାଇନିଂ ବି ତ ଆସୁଛି ଶାଢୀର। ଆଉ ଏଟାର ପ୍ରାଇସଟା? ଏଟା ବି 2900 ଲାଗବା। 2900? 2900। ଦେଖୁନ୍, କେତେ କମ ପ୍ରାଇସରେ ମିଲୁଛି ଯେ ଇନ। ଏଟା ଗୋଟେ ଦେଖୁନ୍, ମଜୁର ଡିଜାଇନ। ଏଟା ଡବଲ ମୟୂରରେ ଅଛି ନାଇଁ? ଡବଲ ମୟୂର ଟେରାକୋଟା ଡିଜାଇନରେ ଅଛି ଦେଖୁନ୍। ଅରେଞ୍ଜ ସାଙ୍ଗେ କଫିର କମ୍ବିନେସନ ଅଛି। ଏଟା ବି ଡବଲ ପିସ୍, ଏଟା 3000 ଟଙ୍କା ମାତ୍ର। ଏଟା 3000 ଟଙ୍କାରେ। ମାତ୍ର 3000। ଦେଖୁନ୍, 3000 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଗୋଟେ ଦେଖ, ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ 2900 ଟଙ୍କାରେ। 2900, ଏଇ ତାର ବି ଡବଲ ପିସ୍ ତାର ମାନେ ବାହାରି ଯିବା। ଏଇଟା ମିଲନ ସପ୍ତାରେ ଅଛି ନାଇଁ? ମିଲନ ସପ୍ତାରେ ଅଛି। 2900 ଟଙ୍କାରେ ଏଇଟା ଆସି ଯାଉଛେ। ଟେରାକୋଟା ଉପରେ ବାହାରି ଯିବା। ଏଇଟା ଗୋଟେ ଦେଖୁନ୍, ସାଇନିଂ ରାମା ଗ୍ରୀନରେ ଟେରାକୋଟା ଡିଜାଇନ। ଏଇଟା ବି ହେଇ ମିଲନ ସପ୍ତା ଉପରେ ଅଛି। ହେ 2900 ହିଁ ଲାଗବା ଆମର। ହେଇ 2900। 2900। ଏଇଟା ବାକି ତ ପୁରା ସେ ବଡ ଶାଢୀ ମିତାଲ କାମ ହେଇଛେ। ବଡ ଶାଢୀର କାମ କରା ହେଇଛେ। ଆଉ ବହୁତ ଚିପ୍ ରେଟରେ ଆମେ ଦଉଛୁ। ଏଇଟା ବିହାଘରିଆ ଲାଗି ଆମେ ସେଲ୍ ଚାଲିଛେ। ଏଇଟା ସେଲ୍ ଚାଲିଛେ ନାଇଁ? ସେଲ୍ ଚାଲିଛେ ଏଇଟା ଗୋଟେ। ଆଉ ଗୋଟେ ଜଲଦି ଜଲଦି ଆସୁନ୍ ଆଉ ଘିନି ନଉନ୍, ବହୁତ ବଢିଆ କଲେକ୍ସନ ମାନେ ଅଛି, କମ ରେଟ ରେ ପୁରା। ପରଭା ଡିଜାଇନ ଦେଖୁନ୍, ମାତ୍ର 2700 ଟଙ୍କା ପଡବା। ଏଇଟା 2700 ଟଙ୍କାରେ। ଏଟାର ବି ବହୁତ କଲର ଅପସନ ମିଳିଯିବା। କଲର ଅପସନ ତ ବହୁତ ମିଳିଯିବା। ଏଟାର ତ କଲର ଅପସନ ବି ଆସି ଆସି। ଏ ଦେଖୁନ୍, ଆମର ଅଛି, ସବୁ କଲର ଅଛି। ସବୁ କଲର ଅଛି ଏଇଟା। ସବୁ କଲର। ଦେଖୁନ୍, ଯାହାକେ ଯେନ୍ଟା ଭଲ ଲାଗବା ଜଲଦି ଜଲଦି ଅର୍ଡର କରୁନ୍। ଅନଲାଇନ ନମ୍ବର ଯେନ୍ ସ୍କ୍ରିନରେ ଶୋ ହଉଛେ, ହେଇ ନମ୍ବରରେ ଆପଣ ମାନେ ଅନଲାଇନ ଅର୍ଡର କରିପାରିବେ। ଏଇଟା ଗୋଟେ ଅରେଞ୍ଜ କଲର ନାଇଁ? ଅରେଞ୍ଜ, ସବୁ। ଅରେଞ୍ଜ, ରାମା ଗ୍ରୀନ, ଏଇଟା ଆସିଗଲା କଫି କଲରରେ, ଏଇଟା ଦେଖୁନ୍, ସବୁ କଲରରେ ଆସି ଯାଉଛେ। ଏଇଟା ଆସିଗଲା ପର୍ପଲ କଲରରେ। ଇହାଦେ ପ୍ଲେନ ଧଡ଼ି ତ blouse piece work, blouse piece design ଥିବା। ବ୍ଲାଉଜ ପିସ୍ ବି ବାହାରୁଛେ, ବହୁତ ଚିପ୍ ରେଟରେ ଆମେ ଦଉଛୁ ଏଇଟା। ଏଇଟା ଥାନ ଶାଢୀ। ପହଲା ଭିଡିଓ ଆସିଛେ ଯେ ନାନୀର ଭିଡିଓରେ। ଦେଖିଦଉନ୍ ଏଇଟା। ଏଇଟା ଗୋଟେ ଦେଖୁନ୍, ଏ ଥାନ ଶାଢୀରେ ଆସି ଯାଉଛେ। ବ୍ଲାଉଜ ପିସ୍ ସହିତ 2500। 2500? ବ୍ଲାଉଜ ପିସ୍ ସହିତ। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ଏଇଟା 2500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍ ବ୍ଲାଉଜ ପିସ୍। ଏଇଟା ହାଫ ହାଫରେ ଅଛି। ହାଫ ହାଫରେ ଅଛି। ଏଇଟା ବି ବ୍ଲାଉଜ ପିସ୍। ଏଇଟା କେତେ ଟଙ୍କା ପଡୁଛେ? 2300 ମାତ୍ର, ବ୍ଲାଉଜ ପିସ୍ ସହିତ। 2300 ଟଙ୍କା। 2300। ଦେଖୁନ୍, କେତେ କମ ପ୍ରାଇସରେ ପୁରା ସେଲ୍ ଚାଲିଛେ। ଏତେ କମ ପ୍ରାଇସରେ ତ କାହିଁ ନାଇଁ ମିଲେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ବି ହାଫ ହାଫରେ ଅଛି। ଦେଖୁନ୍, ସୁମତି କଲର ଆଉ ଲାଇଟ କଲରରେ ଅଛି। ଆଉ ଏତାର ପ୍ରାଇସଟା କେତେ ରହବା? ଏଇଟା 2400। 2400? 2400। ଦେଖୁନ୍, ବ୍ଲାଉଜ ପିସ୍ ଆସି ଯାଉଛି ଏଥିରେ। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସି ଯାଉଛି। ଦେଖୁନ୍, 2400 ଟଙ୍କାରେ ଏଇଟା ମାତ୍ର। ଏଇଟା ଗୋଟେ ଦେଖୁନ୍, ରେଡ କଲର ଉପରେ। ଏଇଟା ଗୋଟେ ଆସିଗଲା ରେଡ କଲରରେ। ଟେରାକୋଟା ଉପରେ। ହାଫ ହାଫ ଅଛି ଏଇଟା। ବ୍ଲାକ୍ କଲର ଆଉ ରେଡ କଲର ଆଉ ଲାଇଟ କଲର କମ୍ବିନେସନରେ ଦେଖୁନ୍। 2500? 2500 ମାତ୍ର। ଦେଖୁନ୍, 2500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ନବକୋଠି ଉପରେ। ନବକୋଠିର ଦେଖୁନ୍, ଏଇଟା କେତେ ଟଙ୍କା ପଡୁଛେ? 2900। 2900 ଟଙ୍କାରେ ବ୍ଲାଉଜ ପିସ୍ ବାଲା ଆସି ଯାଉଛି ଏଇଟା। ଏଇଟା ଗୋଟେ ଦେଖୁନ୍, ମଠା କଲର। ଏଇଟା ମଠା କଲର ତ ବହୁତ ଡିମାଣ୍ଡ ଅଛେ। ଏଟାର ରେଟଟା ବି ବହୁତ ଚିପ୍ ରେଟ୍ ଲାଗବା। ଏଇଟା ତ ପୁରା ପାଟ ମିତାଲ ସାଇନିଂ ଆଉଛି ନି? ସାଇନିଂ ମାରୁଛେ, ଡିଜାଇନ ବି ଦେଖୁନ୍। ଏଇଟା ବି ଯେତେଟା କହିଲେ ଏତକିଟା ଦେଇଦେମୁ। ଏଇଟା ଦେଖୁନ୍, ଯେତେଟା କହିଲେ ମିଳିଯିବା। 2300, ବ୍ଲାଉଜ ପିସ୍ ସହିତ। 2300 ଟଙ୍କାରେ। ବ୍ଲାଉଜ ପିସ୍ ସହିତ। ଦେଖୁନ୍, ପ୍ରାଇସ୍ ୱାଇଜ ତ ଏଇ ଶାଢୀଟା ବହୁତ ବଢିଆ ଅଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଲାଇନିଂ ଲାଇନିଂ ଅଛି, ଏଇଟା ବି ସପ୍ଟା ଡିଜାଇନର ଅଛି। ସପ୍ଟା ଡିଜାଇନ ଅଛି। ଆଉ ତାର ପ୍ରାଇସଟା? ବ୍ଲାଉଜ ପିସ୍ ସହିତ ମାତ୍ର 2600। 2600 ଟଙ୍କାରେ। 2600 ମାତ୍ର। ଦେଖୁନ୍, ଏତେ କମ ରେଟରେ କାହିଁ ପାଇଲେ ବେଲେ କହିବେ, ବହୁତ କମ ରେଟରେ ଇନୁ ମିଲି ଯାଉଛେ। ଡିଜାଇନଟେ। ଏଇଟା ଗୋଟେ ବହୁତ ବଢିଆ କଲେକ୍ସନଟେ ଆସିଗଲା, ପୁରା ୟୁନିକ୍ ଡିଜାଇନଟେ ଦେଖୁନ୍ ଏଇଟା। ଆଉ ତାର ପ୍ରାଇସଟା କେତେ ରହୁଛେ? 2800 ମାତ୍ର। 2800 ଟଙ୍କାରେ ଏଇଟା ଆସିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, 2600 ଡିଜାଇନ। 2600। କେତେ ୟୁନିକ୍ ଲାଗୁଛି। ଏଇଟା ଗୋଟେ ମେରୁନ୍ କଲରରେ ଅଛି ନେ? ମେରୁନ୍ କଲର ଉପରେ ଅଛି। ମେରୁନ୍ କଲର ଉପରେ ଅଛି ଏଇଟା। ଏତାର ପ୍ରାଇସଟା? 2600। 2600 ଟଙ୍କାରେ ଆସି ଯାଉଛେ। ଏ ତ ବଡ ଡିଜାଇନ ତ ଦେଖାମା ଟିକେ। ତାପରେ ଦେଖମା ଟିକେ ତାନୁ ଉଚ୍ଚା ରେଟରେ ଦେଖିଦେମା। ଏଇଟା ଗୋଟେ ଦେଖୁନ୍, ମିଲନ ସପ୍ଟା। ଏଇଟା ଗୋଟେ ଆସିଗଲା ଦେଖୁନ୍, ମିଲନ ସପ୍ଟା। ଯାହାକି ମିଲନ ସପ୍ଟାର କଲେକ୍ସନ ପସନ୍ଦ ଦେଖୁନ୍, ଏଇଟା ଗୋଟେ ଆସିଗଲା ମିଲନ ସପ୍ଟାର, ବହୁତ ବଢିଆ। ମିଲନ ସପ୍ଟା ନା ସେ, ମିଲନ ସପ୍ଟା ଉପରେ ବଡ ଧଡ଼ି, ବଡ ଧଡ଼ି ଉପରେ ବ୍ଲାଉଜ ପିସ୍। ହଁ, ହଁ। ଏଇଟା ମିଲନ ସପ୍ଟାରେ ଚଉଡ଼ା ବର୍ଡର ପୁରା। ଚଉଡ଼ା ବର୍ଡର ଦିଆ ହେଇଛେ। ହଁ। ଏତାର ରେଟଟା ବି ବହୁତ ଚିପ୍ ରେଟ୍ ଲାଗବା, ମାତ୍ର 7000 ଟଙ୍କା ବ୍ଲାଉଜ ପିସ୍ ସହିତ। ମିଲନରେ ତ ବହୁତ ବ୍ଲାଉଜ ପିସ୍ କମ ବାହାରସି। ବହୁତ କମ ରହେସି, ଆର୍ ଯେନୁ ବାହାରସି ବେଲେ ସେଟା 8-9 ହଜାର ନା ଦେଲେ 8-9 ହଜାର ନା ଦେଲେ ନା ବାହାରେ। ସିଙ୍ଗଲ ବର୍ଡର ଉପରେ। ଏଇଟା ସିଙ୍ଗଲ ବର୍ଡର ଆସିବ। ସିଙ୍ଗଲ ବର୍ଡରରେ ତ ବହୁତ କଲର। ପିଙ୍କ କଲର ନା? Pink colour. ଏତାର ପ୍ରାଇସଟା କେତେ ରହୁଛେ? ଏଇଟା ତ ଦେଖୁନ୍, ତାର ସିଙ୍ଗଲ ସପ୍ଟା ବହୁତ ପ୍ରକାର ଆସୁଛେ। ଆମର ଦେଖୁନ୍, ଡିଜାଇନ ମାନେ ଚେଞ୍ଜ ହେଇଛେ। ମାତ୍ର 7000 ଟଙ୍କା ପଡବା। ଏଇଟା 7000 ଟଙ୍କା ଲେଖା। 7000 ଟଙ୍କା ପଡବା। ଦେଖୁନ୍, ଏଇଟା 7000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି 7। ଏଇଟା ବି 7। ଦେଖୁନ୍, 7000 ଟଙ୍କାରେ ଏଇଟା ଗୋଟେ ବହୁତ ବଢିଆ ଷ୍ଟାର ସପ୍ଟା। ହଁ। ଏଇଟା ତାର ମାନେ ସିଙ୍ଗଲ ସପ୍ଟା ଉପରେ ଷ୍ଟାର ଆସିଛେ। ଯେନ୍ଟା ଇହାଦେ ଡିମାଣ୍ଡିଂ ଚାଲିଛେ, କଲର ବି ଦେଖୁନ୍। ଏଇଟା ଦେଖୁନ୍, ଏଇଟା ବେବି ପିଙ୍କ ସାଙ୍ଗେ ବ୍ଲୁର କମ୍ବିନେସନ ଅଛି ନେ? ଦେଖୁନ୍। ଏଇଟା ହଉଛେ ଆଁଚଲଟା ଡବଲ ମୟୂରରେ, ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, 3D pattern ଆଉ ମାତ୍ର 7500 ଟଙ୍କା ପଡବା। 7500 ଟଙ୍କାରେ। ଦେଖୁନ୍, 7500 ଟଙ୍କାରେ ଏଇଟା ଆସି ଯାଉଛେ। ପାଟ କଲରଟେ। ଏଇଟା ଗୋଟେ ପାଟ କଲର ଅଛି, ଆର୍ ଡିଜାଇନ ବି ତ ପୁରା ବହୁତ ବଢିଆ ଅଛି। ପୁରା ନୂଆ ଡିଜାଇନ ପୁରା। 3D pattern ଭିତରେ ଏଇଟା ଡବଲ ସପ୍ଟା ଦେଇଛେ ନାଇଁ କି? ଡବଲ ସପ୍ଟା ଦେଇଛେ। ଏଇଟା ଗୋଟେ ବହୁତ ବଢିଆ ଲାଗବା। 7000 ଟଙ୍କା। ଏଇଟା 7000 ଟଙ୍କାରେ ଆସି ଯାଉଛେ ଦେଖୁନ୍। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ତ ପୁରା ପାଟ ପିନ୍ଧଲା ମିତା ଲାଗବା। ପୁରା ପାଟ, ପୁରା ପାଟ ଗୁଟେ। ଦେଖୁନ୍, ଇଟା ପୁରା ପାଟ ମିତା ଲାଗୁଛେ। ଅପସନ ମିଲିଯିବା। ଇଟାର ପ୍ରାଇସ୍ ଟା କେତେ ରହୁଛେ? 8000 ଟଙ୍କା ମାତ୍ର। 8000 ଟଙ୍କାରେ ଇଟା ଡବଲ ଲହରୀ ସପ୍ଟାରେ ଅଛେ। ଇଟା ଗୁଟେ ଆସିଗଲା, ଇଟା ବି ଡବଲ ଲହରୀ ସପ୍ଟା ନା? ସେମ୍ ହେ, କଲର ଅପସନ ତାର। ଖାଲି କଲର ଅପସନ। ସେମ୍ ରେଟ୍ ହି, 8000 ଟଙ୍କା ହି। ହି 8000 ଟଙ୍କାରେ ଆସି ଯାଉଛେ ଦେଖୁନ୍। ଇଟା ଗୁଟେ ଆସିଗଲା ଦେଖୁନ୍, ଅରେଞ୍ଜ ସାଙ୍ଗେ ଇଟା ଅଛେ ବ୍ଲୁ ର କମ୍ବିନେସନ ନେ। ଆର୍ ଡବଲ ସପ୍ଟାରେ ଅଛେ। ଦେଖୁନ୍, ଇ ଡିଜାଇନଟା ଦେଖୁନ୍, ଡିଜାଇନଟା ତ ବହୁତ ବଢିଆ ଲାଗୁଛେ। ଇଟା ସେ ବରଯାତ୍ରୀ ଡିଜାଇନ ଅଛେ ନାଇଁ କେଁ? ହଁ। ଦେଖୁନ୍, ଇଟା ସେ ଦୁଲହନ ମାନଙ୍କୁ ନେଇକରି ଗଲା ବେଲର ହେନ୍ତା ଡିଜାଇନ ଅଛେ। ଆର୍ ସାଇନିଂ ବି ଦେଖୁନ୍ କେତେ ବଢିଆ ଆସୁଛେ ଯେ। ଇଟା ମାତ୍ର 7800 ଟଙ୍କା ପଡବା। 7800 ଟଙ୍କାରେ। କଲର ଅପସନ ଦେଖୁନ୍, ଆଉ ଗୁଟେ ମଠା କଲର। ମଠା କଲର ରେ ଆସିଗଲା। ମଠା କଲର ରେ ଆସିଗଲା। ମଠା କଲର ତ ଏବେ ବହୁତ ଚାଲିଛେ ନାଇଁ କେଁ? ମଠା କଲର ତ ବହୁତ ଚାଲିଛେ। ଆଉ ଇତାର ପ୍ରାଇସ୍ ଟା? ହେ, ସେମ୍ ରେଟ୍ ହିଁ ଥିବା, 7800। 7800 ଟଙ୍କାରେ। ଏଇଟା ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଲାଇଟ୍ କଲର ଯାହାକେ ପସନ୍ଦ, ଦେଖୁନ୍ କେତେ ସୁନ୍ଦର କଲେକ୍ସନ ଟେ ଆସିଗଲା ଯେ। ଲାଇଟ୍ କଲର ରେ ପୁରା ପାଟ ମିତା ସାଇନିଂ ଦଉଛେ। ଏଇଟା ଆସିଗଲା ଦେଖୁନ୍, ପୁରା ୟୁନିକ୍ ଡିଜାଇନ ର ସପ୍ଟା ବି ଅଛି ଦେଖୁନ୍। 7800। 7800 ଟଙ୍କାରେ ଏଇଟା ଆସି ଯାଉଛେ। ଡବଲ ମୟୂର ଅଛି ଦେଖୁନ୍, ଏଇଟା ୟୁନିକ୍ ଡିଜାଇନ ସପ୍ଟା ଯୋଡ଼େ ଦେଇଛେ। ଦେଖୁନ୍, ଏଇଟା ଗୁଟେ। ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ବୋଲେ ପୁରା ୟୁନିକ୍ ଡିଜାଇନ ସପ୍ଟା ଅଛି। ତାର କଲର ମାନେ ୟୁନିକ୍ ଅଛି। କଲର ବି ବହୁତ ବଢିଆ ଅଛି। ଏଇଟା ସିଙ୍ଗଲ ମୟୂରରେ ଅଛି ନା? ମୟୂରରେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉ। ଆଉ ଏଇଟାର ପ୍ରାଇସ୍ ଟା କେତେ ରହବା? ଏଇଟା 8000 ଟଙ୍କା ମାତ୍ର। ଏଇଟା 8000 ଟଙ୍କାରେ। ମାତ୍ର ଛଅ ଧଡ଼ି ବାଲା ଡବଲ ସପ୍ଟା। 8000 ଟଙ୍କାରେ। 8000 ଟଙ୍କା। କଲର ବି ଦେଖୁନ୍। ପର୍ପଲ କଲର ରେ ଏଇଟା ଆସି ଯାଉଛେ। ଏଇଟା ପୁରା ସେ କଟନ ପାଟ ମିତା ଡିଜାଇନ ଅଛି ନା? ହଁ, ଆଉ ପୁରା ପାଟ ଏ କହିବେ। ଲେକିନ୍ ଏଇଟା ସମ୍ବଲପୁରୀ ଶାଢ଼ୀ ଏ, କେତେ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ବାକି କଟନ ପାଟ ମିତାଲ ପୁରା ଡିଜାଇନ ଦେଇ ଦେଇଛି ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହେବା? ଏଇଟା ମାତ୍ର 6600 ଟଙ୍କା ଲାଗବା। 6600 ରେ? 600 ଟଙ୍କା ମାତ୍ର। ଦେଖୁନ୍, 6600 ରେ ପୁରା ୟୁନିକ୍ ଡିଜାଇନ ଟେ ଦେଇ ଦେଇଛେ। ଏଇଟା ଗୋଟେ ବହୁତ ବଢିଆ ଲାଗବା ଏଇ କଲେକ୍ସନ ଟା ପିନ୍ଧଲେ। ଏଇଟା ଗୋଟେ ଦେଖୁନ୍, ଡବଲ କଲର ଅଛି। ଏଇଟା ରାମା ଗ୍ରୀନ ସାଙ୍ଗେ କଫି କଲର କମ୍ବିନେସନ ଅଛି ନାଇଁ? ଆର୍ ଡବଲ ସପ୍ଟାରେ ଅଛି ଦେଖୁନ୍, ଡବଲ ବର୍ଡର ବି ଦେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଏଇଟା ଲୁକ୍ ଗୋଟେ ପୁରା ଅଲଗା ଆସବା। 8300 ପଡବା। 8300। 300 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଏଇଟା ଅଛି ମୟୂର ଡିଜାଇନ ରେ। ଏ ଦେଖୁନ୍, ଇହାନ ତ ଏଇ ବଡ ଧଡ଼ି ଉପରେ ଗୋଟେ ଡିମାଣ୍ଡିଂ ଚାଲିଛେ। ଏଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ ଅଛି ଦେଖୁନ୍। ଇତାର କଲେକ୍ସନ, ଇ କଲେକ୍ସନ ଟା ବହୁତ ବଢିଆ ଲାଗୁଛେ। ଦେଖୁନ୍। ଏଇଟା ହଉଛେ ଆଁଚଲଟା ମନ୍ଦିର ଡିଜାଇନ ରେ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା, ସାଇନିଂ ଦେଖୁନ୍ କେନ୍ତା ବଢିଆ ଅଛି। ସପ୍ଟା ବି ଦେଖୁନ୍। ପୁରା ସପ୍ଟା ତ ୟୁନିକ୍ ଡିଜାଇନ। ଲେକିନ୍ ଆମେ ଇତାର ବଡ ଧଡ଼ି ଉପରେ ସପ୍ଟା ଉପରେ ଧରିକରି ଆସିଛୁ। ମାତ୍ର ଇତାର ରେଟ୍ ବହୁତ ଚିପ୍ ରେ ଲାଗବା, 8000 ଟଙ୍କା ଲାଗବା। 8000 ଟଙ୍କାରେ। ମାତ୍ର 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଏ ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ସିଙ୍ଗଲ ଲହରୀ ସପ୍ଟାରେ ନେ? ସିଙ୍ଗଲ ଲହରୀ ସପ୍ଟା। ଏଇଟା ୟେଲୋ କଲର ରେ ଦେଖୁନ୍। Yellow colour. Yellow colour, ଏଇଟା ପୂଜା ପାଠ, ବିହା ବନ୍ଧନ ସବୁ ନୁ ଚାଲିଯିବା ନାଇଁ କେ? ଦେଖୁନ୍ ଏଇଟା। ଆଉ ଇତାର ପ୍ରାଇସ୍ ଟା? ଏଇଟା 7300 ଲାଗବା। 7300 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଷ୍ଟାର ସପ୍ଟା। ଏଇଟା ଗୋଟେ ଷ୍ଟାର ସପ୍ଟାରେ ଆସିଗଲା। ଷ୍ଟାର ସପ୍ଟାର ବହୁତ ବଢିଆ କଲେକ୍ସନ ଟେ ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ତାର ପ୍ରାଇସ୍ ଟା ମାତ୍ର 7500 ଟଙ୍କା। 7500 ଟଙ୍କାରେ। କାମ ଦେଖୁନ୍, କେନ୍ତା ପୁରା ଫାଇନ୍ ହେଇଛେ। ଆଁଚଲର କାମ ବି ତ ବହୁତ ବଢିଆ ହେଇଛେ। ଆଉ ଫୁଲ ବଡି ଟିକେ ଦେଖିଦେମା। ଇତାର ଫୁଲ ବଡିଟା ଦେଖୁନ୍, ଡିଜାଇନ ଦେଖୁନ୍, କେତେ ୟୁନିକ୍ ଡିଜାଇନ ଟେ ଅଛେ ଯେ ଷ୍ଟାର ସପ୍ଟା, ଏଇଟା ଡବଲ ସିଂହ ଅଛେ, ଡବଲ ମୟୂର, ଆଉ ଉପରେ ଗମଲା ଡିଜାଇନ ଅଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା 7800 ଲାଗବା। ଏଇଟା 7800 ଟଙ୍କାରେ। ପାଟ ନୁ ଆଉ ସାଇନିଂ ମାରବା। ଏତ୍କି ତାର କଲରଟା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଡବଲ ଡବଲ ସପ୍ଟା ଅଛେ। ଏଇନ ଷ୍ଟାର ଡିଜାଇନ ବି ପଡିଛେ, ଦେଖୁନ୍, ସାଇନିଂ ବି ତାର। ଏଇଟା 7800 ଟଙ୍କା। 7800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍ ରାମା ଗ୍ରୀନ ଉପରେ। ଏଇଟା ଗୋଟେ ଆସିଗଲା ରାମା ଗ୍ରୀନ ରେ ଦେଖୁନ୍, ରାମା ଗ୍ରୀନ ର ବହୁତ ବଢିଆ କଲେକ୍ସନ ଟେ। ଏଇଟା ପୁରା ସେ 1 ଫୁଟିଆ ବର୍ଡର ଟାଇପ ଅଛେ ନି, ପୁରା ଲାଗି ଲାଗି ସପ୍ଟା ଅଛେ, ହେନ୍ତା ଲାଗୁଛେ ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ରାମା ଗ୍ରୀନ ରେ ଏଇଟା ଅଛେ ଡବଲ ସପ୍ଟା। ଏଇଟା ଦେଖୁନ୍, ଫୁଲ ବଡିଟା ଏଇଟା ଆସିଗଲା। ତାର ରେଟ୍ ଟା ମାତ୍ର 8500 ଟଙ୍କା ଲାଗବା। 8500 ଟଙ୍କାରେ। ୟୁନିକ୍ ସପ୍ଟା। ଦେଖିଦଉନ୍। ଆଉ ଏଇଟା ଅଛେ ପୁତଲି ଟେରାକୋଟା ରେ ନେ? ଟେରାକୋଟା ଉପରେ ଅଛେ। ଏଇଟା ଗୋଟେ ଦେଖୁନ୍। ଏଇଟା ପିଙ୍କ କଲର ରେ ଅଛେ। ପିଙ୍କ କଲର ଉପରେ ଅଛେ। ପିଙ୍କ କଲର ରେ କଫିର କମ୍ବିନେସନ ଅଛେ। ଇ କଲର କମ୍ବିନେସନ ବହୁତ ବଢିଆ ଲାଗ୍ସି ଦେଖୁନ୍। ତ 7800 ଲାଗବା। ଏଇଟା? 7800। 7800 ରେ। 7800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ସପ୍ଟା ଡିଜାଇନ ବହୁତ ବଢିଆ ବଢିଆ କଲେକ୍ସନ ମାନେ ଆଜି ଆସି ଯାଇଛେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ହେ 7800 ରହେବା। ହେ 7800 ରେ। 7800 ହିଁ ରହେବା। ଦେଖୁନ୍, ହେ 7800 ଟଙ୍କାରେ ଆସିଯିବା ଏଇଟା। କଲର ଅପସନ ମାନେ ବି ଆସିଯିବା 7800 ରୁ। ଏଇଟା ବି କଲର ଅପସନ ରେ ଆସି ଯାଉଛେ 7800 ରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଡବଲ ଲହରୀ ସପ୍ଟା। ୱାଓ, ଇ କଲର ଟା ବହୁତ ବଢିଆ ଲାଗୁଛେ ଦେଖୁନ୍, କେନ୍ତା ୟୁନିକ୍ ଡିଜାଇନ ଟେ ଅଛେ ଦେଖୁନ୍। ଏଇଟା ଆସିଗଲା ଦେଖୁନ୍ ଫୁଲ ବଡିଟା। 7800। ପୁରା ୟୁନିକ୍ ଅଛେ ଏଇ ଡିଜାଇନଟା। 7800 ରେ? 800 ମାତ୍ର। 7800 ରେ ପୁରା ୟୁନିକ୍ ଡିଜାଇନ ଟେ ଆସିଗଲା, ୟୁନିକ୍ ଡିଜାଇନ ସପ୍ଟା ବି ଦେଇଛେ ଏଇଟା ଦେଖୁନ୍। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ, ପର୍ପଲ କଲର ଉପରେ। ଏଇଟା ବ୍ଲାଉଜ ପିସ୍ ୱାର୍କ ର ଶାଢ଼ୀ ଆସିଗଲା। Purple colour. Purple colour ରେ ଆସିଗଲା ଦେଖୁନ୍। ଏଇଟା ଆସିଗଲା ଦେଖୁନ୍ ଡବଲ, ଏଇଟା ଡବଲ ଲହରୀ ସପ୍ଟା ନେ? ଡବଲ ଲହରୀ ସପ୍ଟା। ଏଇଟା ହଉଛେ ଆଁଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା 3D pattern ଅଛେ, ଡବଲ ଲହରୀ ସପ୍ଟା ଅଛେ, ତାର ପ୍ଲସ୍ ଏଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଆଉ ତାର ପ୍ରାଇସ୍ ଟା କେତେ? 8700 ଲାଗବା। 8700 ଟଙ୍କାରେ ଏଇଟା ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବ୍ଲାଉଜ ପିସ୍ ୱାର୍କର କଲେକ୍ସନ। ବ୍ଲାଉଜ ପିସ୍ ୱାର୍କର ବି ବହୁତ ବଢିଆ ବଢିଆ କଲେକ୍ସନ ଅଛି। କାମ ଦେଖୁନ୍ କେତେ କାମ ଦେଖୁନ୍, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଇଟା ଆଞ୍ଚଲ ହେ, ଇଟା ହଉଛେ ଆଞ୍ଚଲ, ଇଟା ବ୍ଲାଉଜ ପିସ୍ ୱାର୍କ। ୱାର୍କ। ଆଉ ଇଟା ହଉଛେ ଫୁଲ ବଡି ନା? ଫୁଲ ବଡିଟା। ଦେଖୁନ୍, ଇଟା ପୁରା କାମ। ସେମ୍ ରେଟ୍ ହିଁ ଲାଗବା। ପୁରା ଫାଇନ ୱାର୍କ ହେଇଛେ। ଇଟା ଭିଲେଜ ଥିମ୍ ଉପରେ ଅଛେ, ଦେଖୁନ୍, ଭିଲେଜ ଥିମ୍‌ରେ ଡବଲ ସପ୍ଟା। ରାମା ଗ୍ରୀନ ଉପରେ ବ୍ଲାଉଜ ପିସ୍ ୱାର୍କ। ରାମା ଗ୍ରୀନରେ ଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଇଟା ବି ଡବଲ ସପ୍ଟା ଅଛେ ନା? ଡବଲ ସପ୍ଟା ଅଛେ। ଇଟା ରାମା, ସାଇନିଂ ରାମା ଗ୍ରୀନ। ଇଟା? 8500। 8500 ଟଙ୍କାରେ ଇଟା ଆସି ଯାଉଛେ। ତାର ବାଦ ଦେଖିଦେମା, ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ଗୁଟେ ପୁରା ୟୁନିକ୍ ଅଛେ। ଏନ୍ତା କଲେକ୍ସନ ତ କାହିଁ ନା ଦେଖିଥିବେ। ଦେଖୁନ୍, ଇଟା ଅଛେ ବ୍ଲାକ୍ କଲର ସାଙ୍ଗେ ଲାଇଟ୍ ଗ୍ରୀନରେ ଅଛେ ନାଇଁ? ଡିପ୍ ଗ୍ରୀନରେ ଆଞ୍ଚଲଟା ଅଛେ। ୟୁନିକ୍ ଅଛେ। ଆଉ ଇଟା ହଉଛେ ଫୁଲ ବଡିଟା ଦେଖୁନ୍, ଇଟା ପୁରା ୟୁନିକ୍ ଡିଜାଇନଟେ ଅଛେ। ଆଉ ଇତାର ପ୍ରାଇସଟା କେତେ ରହୁଛେ? ମାତ୍ର 6500 ଟଙ୍କା। 6500 ଟଙ୍କାରେ ଇଟା ଆସିଗଲା ଦେଖୁନ୍। ଇଟା ସେ ବୀଣା ବଜାଲା ଡିଜାଇନ ଅଛେ ନାଇଁ? ହଁ। ଫୁଲ ବଡିରେ ଇଟା ଦେଖୁନ୍। ବୀଣା ବାଲା। ଆଉ ଇଟା ଗୁଟେ ଆସିଗଲା। ଇଟା ଗୁଟେ ପିଙ୍କ କଲର। ସପ୍ଟା। ଇତାର ଗୁଟେ ଡିପ୍ ବେବି ପିଙ୍କ ଗୁଟେ ଅଛେ, ଆଉ ଟିକେ ଡିପ୍। ଇଟା ଡିପ୍ ପିଙ୍କ ଅଛେ, ଇଟା ବେବି ପିଙ୍କରେ। 7800 ଲେଖା ଲାଗବା। 7800ରେ। ଦେଖୁନ୍, ଇଟା ଡବଲ ଲହରୀ ସପ୍ଟା ଅଛେ, ଇଟା ଚେସ୍ ପଟି ସପ୍ଟା ଆର ସପ୍ଟାରେ ଅଛେ, ଦେଖୁନ୍, ଡବଲ ସପ୍ଟାରେ। ଇଟା ବି ବ୍ଲାଉଜ ପିସ୍ ୱାର୍କ। ମାତ୍ର 8500 ଟଙ୍କା ଲାଗବା। 8500 ଟଙ୍କାରେ। ମାତ୍ର। ଦେଖୁନ୍, 8500 ଟଙ୍କାରେ ଇଟା ଦେଖୁନ୍, ଦୁଲହନ କଲେକ୍ସନ ମାନେ ବହୁତ ବଢିଆ ବଢିଆ ଆସି ଯାଇଛେ ଆଜି। ଇଟା ଆସିଗଲା ଦେଖୁନ୍, ଫୁଲ ବଡିଟା, ଇଟା ଡବଲ ହାତୀରେ ଅଛେ, ଆର ଡବଲ ସପ୍ଟା ଅଛେ, ପୁରା ୟୁନିକ୍। ଇଟା ୱାର୍କ ହେ। ଆର ଇଟା ବ୍ଲାଉଜ ପିସ୍ ୱାର୍କ ବି ଏଥିରେ ଆସି ଯାଉଛେ ଦେଖୁନ୍। 8500 ଟଙ୍କା। ମେହେନ୍ଦି କଲର ସାଙ୍ଗେ 8500 ଟଙ୍କାରେ। ଏ ଦେଖୁନ୍, ଇଟା ଗୁଟେ। ପ୍ରାଇସ୍ ମାନେ ତ ବହୁତ ହିଁ ବଢିଆ ଅଛେ। ହାତୀ ସପ୍ଟା ଗୁଟେ ତ ବହୁତ ଚାଲଲାନ। ଇଟା ତ ପୁରା ୟୁନିକ୍ ଅଛେ ନାଇଁ? ୟୁନିକ୍ ଅଛେ। ଏନ୍ତା କଲେକ୍ସନ ପୁରା ଲେଟେଷ୍ଟ କଲେକ୍ସନ ଇଟା ଦେଖୁନ୍। ଆସିଗଲା। ଇଟା 8500 ଟଙ୍କା ମାତ୍ର ପଡବା। 8500 ଟଙ୍କାରେ। ରେଟ୍ ବି ପୁରା ଚିପ୍ ରେଟ୍‌ରେ ଅଛେ ଦେଖୁନ୍। ଏ ଦେଖୁନ୍, ଇଟା ଗୁଟେ। ଇଟା ଗୁଟେ ଆସିଗଲା। ଇଟା ଷ୍ଟାର ସପ୍ଟାରେ। ବାହାରେ ତ 11, 12, 13 କରୁଛନ୍। ଷ୍ଟାର ସପ୍ଟା ଉପରେ ତିନ୍ ଧାଡ଼ି ବାଲା। ଆମରଟା ବହୁତ ଚିପ୍ ରେଟ୍ ଲାଗବା। ଦେଖୁନ୍ ଇଟା। ଏଇଟା ହଉଛେ ଦେଖୁନ୍, ଏଇଟା ଫୁଲ ବଡିଟା ଟିକେ ଦେଖିଦେମା ଇଟା। 9700 ଟଙ୍କା ପଡବା। 9700ରେ? 700 ଟଙ୍କା। ୱାଓ, ଦେଖୁନ୍ ରେଟ୍ ଦେଖୁନ୍, 9700 ଟଙ୍କା। ୱାଓ, ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଏଇଟା 9700 ଟଙ୍କାରେ। ଦେଖୁନ୍ ଇଟା। ଏତେ କମ ରେଟ୍ ତ କାହିଁ ପାଇଲେ ବେଲେ କହିବେ। ଫେର୍ ଷ୍ଟାର ସପ୍ଟା ଆଉ ତିନଟା ତାର କଲର ଅଛେ, ଏଇଟା ବ୍ଲାଉଜ ପିସ୍ ୱାର୍କ ବି ଅଛେ। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛେ, ତିନ୍ ଧାଡ଼ି ଏଇଟା ଷ୍ଟାର ସପ୍ଟା ଅଛେ, ଡବଲ କଲରରେ ଅଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ପୁରା ତ ୟୁନିକ୍ ଅଛେ। ପୁରା ପାଟର ଲେଖାନ୍ ସାଇନିଂ ମାରବା। ପାଟ ଏନ୍ତା ସାଇନିଂ ଅଛେ, ପର୍ପଲ କଲର ସାଙ୍ଗେ ରେଡ୍‌ର କମ୍ବିନେସନ ଅଛେ ଦେଖୁନ୍। ଆଉ ଡବଲ ୟୁନିକ୍ ଡିଜାଇନର ଡବଲ ଲହରୀ ସପ୍ଟା ଏଇଟା ଅଛେ। ଏଇଟା କେତେ ପ୍ରାଇସ୍ ଅଛେ? ଏଇଟା ତ 8500 ଟଙ୍କା ପଡବା। ଏଇଟା 8500 ଟଙ୍କାରେ। 8500 ଟଙ୍କା ପଡବା। ଏଇଟା ଦେଖୁନ୍, 9000। ଏଇଟା ଗୋଟେ ଆସିଗଲା, ଏଇଟା ବି 9700 ଟଙ୍କା ପଡବା। ସପ୍ଟା ଡିଜାଇନର କଲେକ୍ସନ ଦେଖୁନ୍ ଖାଲି, ପୁରା ୟୁନିକ୍ ୟୁନିକ୍, ପୁରା ଲେଟେଷ୍ଟ କଲେକ୍ସନ ମାନେ। ଆଞ୍ଚଲ ବି ଦେଖୁନ୍। ଏଇଟା ଆଞ୍ଚଲଟା ଆସିଗଲା, ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ପୁରା ୟୁନିକ୍ ଅଛେ। ଆଉ ଏଇଟାର ପ୍ରାଇସଟା କେତେ ଅଛେ? ଏଇଟା ହଉଛେ ବ୍ଲାଉଜ ପିସ୍ ୱାର୍କ ବି ଅଛେ। ଏଇଟା 9500 ପଡବା। ଏଇଟା 9500 ଟଙ୍କା ପଡବା। ଆମେ 9700 ଭାବୁଥିଲୁ, 9500। 9500 ଟଙ୍କାରେ ଏଇଟା ଆସିଯାଉଛି। ବ୍ଲାଉଜ ପିସ୍ ୱାର୍କର କଲେକ୍ସନ ମାନେ ତ ବହୁତ ବଢିଆ ବଢିଆ ଆସିଯାଇଛେ। ଥରେ ଖାଲି ରିୟାନ୍ସ ହ୍ୟାଣ୍ଡଲୁମ୍‌କେ ଭିଜିଟ କରୁନ୍, ଆପଣମାନଙ୍କୁ ପୁରା unique unique design, latest collection ମାନେ ଏଇଟା ମିଲିଯିବା ଇନୁ। ଏଇଟା ଆସିଗଲା, ଏଇଟା ଥମ୍ବନେଲର ଶାଢୀ। ଥମ୍ବନେଲର ଶାଢୀ ଲାଷ୍ଟ କଲେକ୍ସନ। ଏଇଟା ହଉଛେ ଲାଷ୍ଟ କଲେକ୍ସନ। ଏଇଟା ଟିକେ ପାଖରୁ ଟିକେ ଦେଖେଇ ଦଉନ୍। ତାର ମାନେ ଦିଲ ବାଲା ସପ୍ଟା, କେତେ ଫାଇନ କାମ ଅଛେ ଦେଖୁନ୍। ଦେଖୁନ୍, ପୁରା ଫାଇନ ପୁରା ଅଛେ, ଗାରେ ଗାରେ କାମ ଅଛେ। କହିବେ ପୁରା, ଏତ୍କି ପୁରା ଫାଇନ ଅଛେ ତାର। ଏତାର ଆଞ୍ଚଲଟା ବି ଦେଖୁନ୍ କେତେ ଫାଇନ ଯେ। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ଝୁଟି ଡିଜାଇନରେ ଏଇଟା ପୁରା ଅଛେ। ଏତାର ଫାଇନ କାମ ଦେଖୁନ୍। ଏଇଟା ହଉଛେ ଫାଇନ ୱାର୍କରେ କାମ ଅଛେ। କେତେ ଫାଇନ ଅଛେ, କେନ୍ତା ସପ୍ଟା ଅଛେ ଦେଖୁନ୍, ଏତାର ରେଟ୍ ବି ବହୁତ ଚିପ୍ ରେଟ୍ ଲାଗବା। ମାତ୍ର 9500 ଟଙ୍କା ପଡବା। 9500 ଟଙ୍କାରେ। ଏନ୍ତା କଲେକ୍ସନ ମାନେ ନେଲେ ଏଇଟା 10,000 ନାଇଁ ଦେଲେ ନାଇଁ ମିଲେ ନାଇଁ। 10, 11 କହୁଛନ୍, ଆମନୁ ମାତ୍ର 9500 ପଡବା। ଆମର ଏଇଟା ଭିଡିଓ ପହଲା ଲାଗି ଦେଖି ଦଉନ୍ ଏଇଟା। ଏଇଟା ଭିଡିଓ ପହଲା ଲାଗି ଆମେ ସେଲ୍ କରି ଦେଇଛୁ। କାରଣ ଆମେ ଚିପ୍ ରେଟ୍‌ରେ ଦଉଛୁ, ଆମର ନିଜର ତ ବୁନକର ଅଛେ ସବୁଟା, ଆଉ ଆମର ସବୁ କ୍ୱାଲିଟି ପାଇବେ। ପାସ୍କେ ଭିଜିଟ କରୁନ୍ ଘରକେ, ରିୟାନ୍ସ ହ୍ୟାଣ୍ଡଲୁମ୍‌କେ, କପଡ଼ା ଛିବେ, କେତେ ଫାଇନ ଯେ ଜାନି ପାରବେ। ଆଉ ଏନ୍ତା ଟାଇପର ଦେଖୁନ୍, ଇନୁ ତ ବହୁତ ସାରା କଲେକ୍ସନ ଅଛେ, ସବୁ ତ ଦେଖାବାର ପସିବଲ ନାଇଁ। ଦେଖାଇ ନା ହୁଏ। ହଁ। ବାକି ଘରକେ ଭିଜିଟ କରୁନ୍, ବହୁତ ସାରା ଶାଢୀ ବି ଦେଖେଇ ପାରମୁ ଆମେ। ବହୁତ ସାରା କଲେକ୍ସନ ଅଛେ। ପାଟ ତ ଆମେ ଭିଡିଓରେ ଏନେ ଦେଖଉଁ, ଘରେ ବର୍ତ୍ତମାନ ପାଟ ବି ଅଛେ। ପାଟ ବି ଆଭେଲେବଲ ଅଛେ। ବେଲେ ଆସିଲେ ଜଣେ ବିହା ଲାଗି A to Z ସବୁ ନେଇ ପାରବା ନାଇଁ କେ? ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।